ହ୍ୟାଲୋ ଫ୍ରେଣ୍ଡସ୍, ଇଟା କାଣା? ଇଟା ଅର୍ସା ପିଠା। କାଁ କରବ ବୋଲୁଛ କେଁ? ଅର୍ସା ପିଠା ଗଞ୍ଜେ ଇଟା। ଆମର୍ ସରିତା ଯେନ୍ ମୋର୍ ବହେନ୍ର ବିହାଘର୍ ଯିବାର୍ ଅଛେ। ଭିଡିଓରେ କଣ୍ଟିନ୍ୟୁ ରହୁନ୍, କାଣା କାଣା କର୍ମା ଯେ ଦେଖମା ଚାଲୁନ୍। ଆକ୍ଚୁଆଲି ନା ବହୁତ ଲେଟ୍ ହେଇଗଲାନ, ଭିଡିଓଟା ଆଗରୁ ଅପଲୋଡ ହେବାର୍। ଏଟା ମାମୁଁ ଆମକୁ ଆନିଛନ୍ ବିହାଘର୍ ଯିବାର୍ ଲାଗି। ମାମୁଁ ଆନିଛନ୍ ବୋଲଛେ, ଆଇ ସାଇଲେନ, ଆମର୍ ଜିନିଷ୍ ରେଡି ନି ହେଇଥିତେ। ଆର୍ ଇଟା ଆକ୍ଚୁଆଲି ଗାଡ଼ି ଆସିକରି ଲାଗିଥିଲାନ। ମୁଇଁ ତ ଇଟା ଖାଇକରି ଫିର୍ ମୋର୍ ମଞ୍ଚ ମିଟିଂଟେ ଫିର୍ କରବାର୍ ଅଛେ। ଆଜି ଗାଁ ଯିବାର୍ ଆଗରୁ ସବୁ ସାରିଦେବାର୍ କଥା ନା। ଇଟା ଖାଇ ବସିଥିଲୁଁ। ବାବୁ ବି ଆମର୍ ଆନି ଆସିଥିଲା, ଆମର୍ ବାବୁ, ମୋର୍ ବଡ଼ ଭଞ୍ଜା ଯେନ୍। ଇଟା ତ ହେଇଥିଲା ଜାଁଟି ଶାଗ୍, ବିନ୍ସ ଭଜା, ଅଣ୍ଡା ଚକିଲ୍ ଆର୍ ବରି। ଏ ବାବୁ ବଏଲା ମୁଇଁ ବିନ୍ସ ଭଜା ନି ଖାଏଁ ବଏଲା, ଜାଁଟି ଶାଗ୍ ହେଟା ମୁଇଁ ତାହାକେ ବହ୍ଲେ ଟିକେ ଦେଇଛେଁ ଖାଏବାକେ। ଛୁଆମାନଙ୍କର୍ କଥା କାଣା କହେବ ରେ ବୁଆ, ଯେନ୍ଟା ଇଚ୍ଛା ଲାଗଲେ ସେଟା ଖାଏବେ ସେମାନେ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା, ହ୍ୟାଲୋ, ହାଏ, ନମସ୍ତେ, ଭଲରେ ଥାନ୍ତୁ ସମସ୍ତେ। ଆଜ୍ ଦିନ ହେଇଗଲାନ ଶନିବାର ଦିନ, ତାରିଖ ହଉଛେ 7 ତାରିଖ, ଟାଇମ୍ ହେଇଗଲାନ 4 ବାଜିକରି 14 ମିନିଟ୍। ଏଟା ମୁଇଁ କାହିଁ ଯାଉଛେଁ କହ ତ, ମୋର୍ ସରିତା ବହେନ୍ର ବିହାଘର୍ ହେଇଗଲା ଜଲ୍ଦି, ଫେବୃଆରୀ 8, କାଲ୍‌କେ ବିହା ଅଛେ। ଆରୁ ଠିକ୍ ଅଛେ, ଭିଡିଓରେ କଣ୍ଟିନ୍ୟୁ ରହୁନ୍, ଭିଡିଓକେ ଏନ୍ଜୟ କରୁନ୍। ମୋର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ଭ୍ଲଗ୍ କ୍ରିଏଟେଡ୍ ବାଇ ଗୁନଗୁନ୍‌କେ ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରବେ। ଆର୍ ମୋର୍ ଫେସବୁକ୍ ପେଜ୍ ତୁଲସୀ ନାୟକକେ ଫଲୋ ନି କରି ବୋଇଲେ ଫଲୋ କରବେ। ସବୁ ଟାଇପ୍‌ର ଭିଡିଓ ମାନେ ଟିକେ ଟିକେ ଦେଖବେ। ଗୁଲାପ ଫୁଲ୍ ଖୁଜି ଦେଇଛେଁ ଦୁରା ମୁଇଁ, ଆର୍ କାଲ୍‌କେ ଖୁଜବାର୍ ଲାଗି ଧରିଛେଁ। ଏଇଟା ଇଟଲା ଫୁଲ୍ ଜରି, ଆମର୍ ବାରିଆଡ଼ଟାର୍। କାଁ କରବ, ଆଜ୍ଞା ମାନେ ବାହାରି ଗଲେନ। ସେ ଆମର୍ ମାମୁଁଟେ ନେଇଯାଇଛନ୍, ହେନୁ ଘରୁ ଗାଡ଼ି ଆସିଛେ, ଯିମା ଇହାଛିନକା ବିହାଘର। ଆମେ ବାହାରି ଗଲୁନ ଗାଡ଼ି ନେ। ଅର୍ଜୁନପୁର। ବାବୁ, ଏ ବାବୁ। ବାବୁ ଆମର୍ ବୁଢ଼ା ଆଗେ ବସିଛେ, ବାଟ୍ ଦେଖଉଛେ ମୋର୍ ମାମୁଁକେ, ମୋର୍ ମାମୁଁ ଗାଡ଼ି ଚଲଉଛନ୍ କି ନି। ଛୁ ଅନ୍ନପୂର୍ଣ୍ଣା ହୋଟେଲକେ ଟିକେ, ଅନ୍ନପୂର୍ଣ୍ଣା ହୋଟେଲ କେନ୍ତି ପିଲେ। ଆର୍ ଇଟା ଏଇ ଛୁଆମାନେ ଖାଇବେ ଦୋସା, ଚାରିଟା ଅର୍ଡର ହେଇଛେ। ଏଇଥର ନାଇଁ ଟୋକନ୍ ଦେଲେ ଯେ ଦଉଛନ୍, ଗୁନ୍ଦଲି ଯାଇକରି ଯେ ପାରି ସେ ଖାଇକରି ପଲଉଥିଲେ, କାଁ ହେଲା ନାଇଁ। ମଜା ଲାଗ୍ସି। ବୁଢ଼ା ଇଟା କାଣା ପିଉଛେ ରେ? ଘରର୍ ଲାଗି ବି ଘିନଲୁ, ମିଠା ମୁଠି ତ ନାଇଁ ବଏଲେ, ବ୍ରେଡ୍ ଫ୍ରେଡ୍ ଜାଣା ବଏଲେ। Chocolate flavour cake. Order ହେଇଥିଲା, ଆସିଗଲା ଦୋସା। ଆର୍ ପିଲାମାନେ ନାଇନ ବୋଲି ଚଉକି ଏକା ବସବାକେ ନି ଦେବାର୍ ରେ ବୁଆ। ଏନ୍ତା ହୋଟେଲ ଇଟା ମୁଇଁ ପହେଲା ଦେଖୁଛେଁ। ନାଇଁ ରେ ପିଲେ, ଭଲ୍ ଲାଗୁଛେ? ଭଲ୍ ଲାଗୁଛେ କେଁ? ଗରମ ଗରମ ପକଡ଼ି ଭଲ୍ ଲାଗୁଛେ। ପକଡ଼ି ପ୍ରତି ଟିକେ ମୋର୍ ଦୁର୍ବଳତା ରହିଯାଇଛେ ତ। ବାହାରୁଥିଲି ଆର୍ ଗରମ ଗରମ ପକଡ଼ି ଛାନବାଟା ଦେଖଲି ବେଲେ ଖାଇଲେ ଯିବି। 100 ମିଟର ଖାଲି ଜାଣିଛ କି ନାଇଁ? ଠିକ୍ ନାଇଁ ତମେ ହେନ୍ତା ଦେଖୁଛ। ରାସ୍ତାରେ ନୂଆ ମାଏଟ୍ ପକା ହେଇଛେ କି ନି, ଇଟା ଯେନ୍ ଝାରସମରା ଡେଗଲେ ନି କେଁ, ଯେନ୍ ମାନେ ଏଇ ରାସ୍ତାରେ ଆଏସନ୍ ଯାଏସନ୍ ଜାନବେ, ପୁରା ଧୁଲି ଝୁଲି ଝୁଲି ଧୁଲି ଝୁଲି ବୁଆ ଗୋ ମା ମରିଯିବ। ଯାଉଛୁଁ ଇଟା। ରାସ୍ତା ନାଇଁ। କାଣା ଗା ଇଟା ଝାରସମରା ଠାନୁ ଇଟା ମହୁଲପଡ଼ା ତକ୍ କେଁ ଯେ ତାର୍ ଆଗକେ ତକ୍ ଯେନ୍ ସେ କାଁ କାଁ ବୋଲସନ୍ ଯେ ବୁଆ, ଇ ମହୁଲପଡ଼ା ତକ୍। ମହୁଲପଡ଼ା କେନ୍ତା ତମେ ହେନ୍ତା? କାଣା ସେ? ବୁଆ ଗୋ ମା, ନି କହନ, ଏଟା ଯେନ୍ତା ଫୋର୍ ହ୍ୱିଲରରେ ତ ଏନ୍ତା ଦୁଇ ଚକିଆରେ କେନ୍ତା ହେଇଯିବ ଯେ। ଦୁଇ ଚକିଆରେ କିଛି ନୁହେଁ, ତମକୁ ହେନ୍ତା ଲାଗ୍ବା। ଆଇଲା ଯେ ଭଲ୍ ରାସ୍ତାକେ। ବୁଆ ଗୋ ମା। ଆଉ 200 ମିଟର ଅଛି ତ। ଗଲୁ ଆମର୍ ଗାଁକେ, ଜୋର୍ ଆସଲେ ଆମର୍ ଗାଁ ତାର୍ ମାନେ। ଆସିଗଲା ଆମର୍ ଗାଁ ପାଇକସମରା। ଏନୁ ଗେଟ୍ ହେଇଛେ ରେ ବା, ଭଲ। ଭଲ ଥ, ଭଲ ଥ। ମୋର୍ ଟିକେ ମେରା ଗୋଡ଼ ଧୋଉଛନ୍। ଆମର୍ ଗାଁକେ। ଗାଁକେ, ଆମର୍ ବିହାଘର, ଆମର୍ ସରିତା ବହିନର ବିହାଘରକେ। ଯେଉଁ ଫିର୍ କାଣା କାଣା କରୁଛନ୍, ବୁଲି ବୁଲି ଭିଡ଼ିଓ ଭାଡ଼ିଓ ଟିକେ କର୍ମା, କାମ୍ ଦାମ୍ କରି ଲାଗ୍ମା। ଲୋକ୍ ତ ବହୁତ୍ ଅଛନ୍, କାମ୍ କରି ଲାଗ୍ବାର୍ ଲାଗି ଦରକାର୍ ନି ପଡ଼ବା। ହେନ୍ତା ନ ତାର୍ ମାନେ। ଆର୍ ଇନେ କରାହେଇଛେ ଇଟା ବେଦି। ଇଟା ଆକ୍ଚୁଆଲି ନା ଶୁକ୍ରବାର ଦିନ ମାଏଟ୍ ପକା ଥିଲା, ଶନିବାର ଦିନେ ଭେକେନ୍ସି ହେଇକି ରହେବାର୍ ଦିନେ ବିହା। ଆର୍ ଇଟା ତାର୍ ଏଟେଚି ନେ କେଚି କେଚି କପଡ଼ା ଲତା କେଚ୍ କେଚା କରି ଭରି ଦେଇଥିଲା ଯେ, ଇଟା ଫିର୍ ଦେଖୁଁ ବଏଲୁଁ। ଆର୍ ହେଟା କାକି ଜଣେ, ତାର୍ ଭାଉଜ ଇଟା ଆର୍ ମୁଇଁ କରି ଏନ୍ତା କରି ସେଟିଂ କରି ତାର୍ କପଡ଼ା ଲତା ତାର୍ ଏଟେଚି ନେ ଭରିଦେଲୁଁ ଭଲ୍ କରି। ଉପରେ ଫିର୍ ଇଟା ରନ୍ଧା ବଢ଼ା ଚାଲିଛେ, ଇଟା ପାତଲ୍ ଘଣ୍ଟା ଖଟା ହେବା। ମେହେନ୍ଦି କଟେଇ ହେଇ ଚାଲଲେ ତାର୍ ରୁବି ମାଇସିନ୍ ନିକି। ଚାଲ, ମୁଇଁ ତ କାଟି ହେଇକିରି ଆଇଛେଁ। କେନ୍ତା ହେଇଛେ ମୋର୍ ମେହେନ୍ଦି? ଫିର୍ ଏଇଛନ୍ ମାନେ ମେହେନ୍ଦି କଟେଇ ହେଇ ସବୁନ୍। ଗୁନଗୁନ୍ କାଟି ହେବାର ୱେଟିଂରେ ଅଛି। ସବୁନ୍ କାଟି ହେଇ ସାରିଲେ ଗୁନଗୁନ୍। ଜଲଦି ସରି ଯାଉଛେ। ଯା, ପାଖ୍‌କେ ଯା, ଦେଖମା ମେହେନ୍ଦି ଦେଖାମା ନା, ନା। ଦେଖା, ଇଆଡ଼େ ଦେଖା। ଟାଇମ୍ ନି ଲାଗି। ହେ ହାତଟା ବଢ଼ିଆ ହେଇଛେ ବୋ। ହେଟା? ହଏ। ଇଟା ଆକ୍ଚୁଆଲି ମାନେ ତାର୍ ରୁବି ମାଇସି ନିକେ କଟେଇ ହେଇଯାଇଥିଲେ ଯେ ରୁବି ମାଇସି ପଲେଇଥିଲା ନ ବିହାଘର୍ ବଏଲେ ଇଟା ତାର୍ ହେମ ମାଇସି ନିକେ ଫିର୍ କଟେଇ ଆଇଲେ। ମୁଇଁ ଫିର୍ ଇମାନଙ୍କୁ ଛାଡ଼ି ଦେଇକରି ଯାଉଛେଁ, କେତେବେଲ୍ ତକ୍ ଜଗିଥିମି, ଫିର୍ ଆନି ଆଇମି। ବାରିଆଡ଼େ ଜୋରସୋର କାମରେ ସଭେ ବ୍ୟସ୍ତ ଅଛନ୍। ଇଟା ମିଠା ବନଉ ପାର୍ଟି ସବୁ ପକୁଡ଼ି ଖାଉଛନ୍ ଇନେ। ପାର୍ଟି ସବୁ ଗରମ ଗରମ ପକୁଡ଼ି ଖାଉଛନ୍, ଇମାନଙ୍କୁ ସଭେ ଆଁଖ୍ ପକ। ଏଟା ଭୁଜି ବସିଛନ୍, ତମକୁ ପାସରି ଦେଲେ କେ ମାମୁଁ ବଲଥୁନି। ଖଟା, ହେଟା ଦାଇଲ କେନ୍ ଅଛି, ଓଡ଼ା ତ ଟିକେ। ଆଉ ଗୁଟେ, ହେଟା ଦାଇଲ, ହେଟା ଚିପ୍ସ, ଆର୍ ଏଟା ଖଟା। ଆଜ୍ କାଲକେ ଏତ୍କି ବେଲକେ ହଉଥିବା ମଟନ୍ ନାଇଁ ବାବୁ। ଏଟା ମୋର୍ ଝିଅ। ଫିର୍ ମୋର୍ ମା କେନ ଦେଉଛନ୍ ଭାତ ତୁନ୍ ତଲକେ, କେତେ ଉଠବା ଉପରକେ କଥା ହେଇକରି ବୋ। ସାମାନ ସବୁ ସରିତା ମେହେନ୍ଦି କାଟି ହଉଛି। ବଢ଼ିଆ ହେଇଛି। ଧର ଧର ନାନୀ, ଭାତ ଟିକେ ଧର ତ, ଲାଇଟ୍ ଜଲଉଁ ଟିକେ। ଦେଖା, ହେ ହାତ ଦେଖା ତ। ଇଟା ଫିର୍ କାଁ କରୁଛନ୍ ବୋଲୁଛ କେଁ? ଇଟା ଯେନ୍ ବାରିଆଡ଼େ ଗୁଲାବ୍ ଜାମୁନ୍ ବନାନି ହେଇଥିଲା, ବାରିଆଡ଼େ ଥିବା ନ କେଁ? ଇଟା ଆମର୍ ସେ ବରଣ୍ଡାକେ ଆନି ପକାଲେ, ଆର୍ ଗୁଟେ ହ୍ୟାଣ୍ଡରଟା ଆର୍ ଗୁଟେ ହ୍ୟାଣ୍ଡ ଥି ରୁକି ଦଉଛନ୍। ଆରୁ କେନ୍ତା କେନ୍ତା କରି କାଣା କାଣା କରି ରଖବେ ଯେ ବୁଆ, ମିସ୍ତ୍ରୀ ମାନକର୍ କଥା ତ ଜାନ। ଏଛେନ୍ ସବୁ ଲେଖି ଯିବା କି? ଲେଖି ଯିବା। କାଁ ହେବା ଲେଖିଲେ, କାଲି ଖାଇଲେ ତ ସରଲା କଥା। ହଁ, ହଁ, ବେଲେ ହେବା ଯେ, ବଢ଼ିଆ ହେବା। ବାପା ବୋଲଛନ୍ ରସେ ଉପଲୁଥିଲେ ହେନ୍ତା ଏଇଟା ହେଇକରି ଥିବା ବୋଲଛନ୍। ନାଇଁ, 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 ଏନ୍ତା ହେଇଯାସି ପୁରା। ହଁ, ହେନ୍ତା, ହେନ୍ତା। ଏନ୍ତା ହେବା କି, ଏନ୍ତା। ଏନ୍ତା ହେବା କି, ଏନ୍ତା। ଚିପଲା ଏନ୍ତା ବୋଲ। ମେହେନ୍ଦି ଇଟା ପୁରା ବଢ଼ିଆ ହେଇଛେ ନାଇଁ ଗୋ? ଖାଇଯିମା ପିଲେ ଚାଲ, ବାବୁ ବି ଜୁଗିଥିଲା। ଇଟା ଫିର୍ ମୋର୍ ମା ମେହେନ୍ଦି ମଖେଇଛେ ବୋଇଲେ ଆର୍ କେନ୍ତା କରି ଖାଏବା? ମୁଇଁ ନି ଖୁଏଇଦେଲେ କହ ତ। ଇଟା ଫିର୍ ଖୁଏଇ ଦଉଛେଁ ମୋର୍ ମାକେ, ଖାଉଛେ ଆର୍ ଭୁକେ ରହେବା ହେଲେ କେଁ ରେ ବୁଆ। ଆରୁ ସଭେ ଇଟା ଖାଇ ବସିଥିଲୁଁ। ସଗୁନ୍‌କେ ବି ମୁଇଁ ଖୁଏଇଦେମି ବୋଇଲି ଯେ ତାର୍ ମା ଖୁଏଇଦେଲା ସଗୁନ୍‌କେ, ମୁଇଁ ଖୁଏଇଦେନି ଗୁନଗୁନ୍‌କେ। ସଗୁନ୍ ଗୁନଗୁନ୍ ହଉଛନ୍ ଦୁଇ ବହେନ୍। ଆରୁ ଏଟା ତ ମେହେନ୍ଦି କଟେଇ ହେଲେ ଯେ ଛାଡ଼ମୁ ବୋଇଲେ, ଆର୍ ଆମର୍ ବାବୁ ଇଟା ଖାଇ ବସିଛେ ଇଆଡ଼େ, ଫିର୍ ପଛ ଆଡ଼େ ଇଟା। ଆର୍ ଭିଡ଼ିଓ କରୁଥିଲା କି ହସୁଥିଲା ଘାଏ ଘାଏ ଫିର୍। ଆର୍ ଇଟା ସବକୁ ଫିର୍ ଦେଖେଇ ଦଉଛନ୍ ଭିଡ଼ିଓରେ। ଯିଏ ଭିଡ଼ିଓ କ୍ୟାମେରାମେନ୍, ବଢ଼ିଆ କ୍ୟାମେରାମେନ୍ ତ। ଆରୁ ଆଜିର୍ ଭିଡ଼ିଓ ହେତେ ମଜା ନି ଲାଗେ, କାଲକିର୍ ଭିଡ଼ିଓ ଦେଖିବେ ସବୁ। ମନସା ମଙ୍ଗଲା ଯାହା କିଛି ଅଛେ, କଣ୍ଟିନ୍ୟୁ ଥିବେ ଭିଡ଼ିଓରେ। ବାକି ତ ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆର୍ ବନାଇ ଦିନ ଲେଟ୍ ହେଇଯାଉଛେ ମୋର୍ ଭିଡ଼ିଓ ମାନେ। ଇନୁ ଇନକେ ଡେଲି ପୋଷ୍ଟ କରମି ବୋଲି ଭାବୁଛେଁ। କାଁ କରବ ଦେଖୁଁ ତ, କାଣା କାଣା ହଉଛେ, କାଣା କାଣା ନାଇଁ ଯେ କରମି ବୋଲି ଭାବସିଁ ଆର୍ ହେଇ ନି ପାରେ ଖାଏ ଖାଏ। ଠିକ୍ ଅଛେ ଫ୍ରେଣ୍ଡସ୍, ରହୁଛେଁ, ବାଏ ବାଏ। ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ। ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ କରବେ, ସବସ୍କ୍ରାଇବ୍ କରିଥିବେ, ସରିତା ବହେନର ବିହାର ଭିଡ଼ିଓ ସବୁ ଦେଖବେ। Bye bye.